ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ତ ଇହାଦେ ସବୁ କାମ ସରଲା ପରେ ଆପଣମାନେ ଭାବୁଥିବେ କି ଦିଦି ଧନତେରସ ଲାଗି କିଛି ନା କିନି କେଁ ବୋଲି। ତ ଇହାଦେ ଜଷ୍ଟ କିନି ଆଉଛେ, ମୁଇଁ ଗୁଟେ ଜିନିଷଟେ କିନିଛେଁ। ତ ଦେଖାମି ମୁଇଁ ଇହାଦେ ଆପଣମାନଙ୍କୁ କି କାଣା ଏଟା। ଆଉ ଇ ଭିଡିଓଟା ହଉଛେ କାଲିର୍ ଭିଡିଓ, ଯେନ୍ଟା କି କଣ୍ଟିନ୍ୟୁ କରିଦେଇଛେଁ ମୁଇଁ 12 ନଭେମ୍ବରର। ଆଉ ଇଟା କିନି ଆମର୍ 12 ନଭେମ୍ବରକେ ହିଁ ଆମର୍ ଇନ ଧନତେରସ ମାନଲେ। ତ ହେଇ ଦିନ ରାତି ହିଁ ଇ ଜିନିଷଟା ଆସ୍ଲା। ଦେଖୁନ୍, ଇଟା ଟେବଲ୍ ଗୁଟେ ଏ, ଯେନ୍ଟା କି ମୁଇଁ ମୋର୍ କିଚେନ୍ ଲାଗି ମଗେଇଛେଁ। ସେଥି ଏନ୍ତା ଆଲମାରି ବାଗିର୍ ଭିତରେ କିନି ରେକ୍ ବାଗିର୍ ବନାଲା ହେଇଛେ। ତ ଇଟା କିନି ବହୁତ ଦିନୁ ଭାବୁଥିଲି କି ମୁଇଁ ଗୁଟେ ଆନମି, ଆନମି ବୋଲିକରି, କାଁଜେ ବେଲେ ଯେନ୍ ଟେବଲ୍ ମୁଇଁ ପାଏନ୍ ରଖିଛେଁ କିନି, ସେ ଟେବଲ୍ଟା କିନି ମୋର୍ ଏନ୍ତା ହଲୁଛେ, ମାନେ କି କେତେବେଲେ ବି ସେଟା ଭାଙ୍ଗି ଯାଇପାରେ। ତ ହେଥିର୍ଲାଗି କିନି ମୁଇଁ ମାନେ ଗୁଟେ ଭଲ୍ ଟେବଲ୍ଟେ ଆନମି ବୋଲି ଭାବିଥିଲି, ଆଉ ଇଟା ବନାବାର୍ ଲାଗି ବି ଦେଇଥିଲି। ଆଉ ପଲଙ୍କ, ଆଲମାରି ମୁଇଁ ଯେନୁ ଆନିଛେଁ, ସେଇନୁ ହିଁ ଇଟାକେ ବି ଆନିଛେଁ। ଆପଣମାନେ ତ ଜାନିଛନ୍ କି ଫୋନ୍ ନମ୍ବର ତ ମୁଇଁ ଦେଇଥିଲି, ଆପଣମାନେ ଦେଖି ବି ଥିବେ। ତ ତାଙ୍କର୍ନୁ ହିଁ ମୁଇଁ ଇଟାକେ ଆନିଛେଁ। ଆଉ ଇଟା ମତେ କେତେ ଟଙ୍କା ପଡ଼ିଛେ, କାଣା ହେଇଛେ, ଇଟା ମତେ ନିହେ ବତାନ୍ ସେ। ତ ମୁଇଁ ଯେବେ ବତାବେ, ମୁଇଁ ଆପଣମାନଙ୍କୁ ସିଓର ବତାମି। ଆଉ ଦେଖୁନ୍, ଇଟା କିନି ହେଇଗଲାନ ଇଟା ମାସେ ଆଡ଼କେ। ମୁଇଁ ଆଉ ତାହାଙ୍କୁ କହିଥିଲି କି ଟେବଲ୍ ଗୁଟେ ବନେଇଦେବ ବୋଲି, ତ ସେ ଆଏଜ୍ କାଏଲ୍, ଆଏଜ୍ କାଏଲ୍ କରିକିରି ଇଟା ବନେଇ ଦେଇଛନ୍। ଆଉ ଦେଖୁନ୍, ବହୁତ ହି ଭଲ୍ ଲାଗୁଥିଲା, ଲେକିନ୍ ନା ମତେ ଟିକେ ଡେଙ୍ଗ୍ ହେଇଗଲା ବାଗିର୍ ଲାଗଲା। କାଁଜେ ବେଲେ ମୁଇଁ ଏତ୍କି, ମାନେ ସେ ନାପିକିରି ନେଇଥିଲେ ନେବାରଟା, ବାକି ମୁଇଁ ନା ଭାବିଥାଇ କି ଏତ୍କି ଡେଙ୍ଗ୍ ହେବା ବୋଲି। ତ ଦେଖୁନ୍, ଟିକେ ଡେଙ୍ଗ୍ ହେଇଗଲା, ଆଉ ଟିକେ ଛୋଟ୍ ହେଇଥିଲା ଭଲ୍ ହେଇଥିତା, ମାନେ ମୋର୍ ଟେବଲ୍ର ସାଇଜ୍ରେ ହେଇଥିତା ସେଟା। ତ ମୋର୍ ରନ୍ଧାଘର ଟେବଲ୍ ଯେନ୍ ଅଛେ କିନି, ସେ ଟେବଲ୍ର ସାଇଜ୍ରେ ହେଇଥିଲେ ବେଶୀ ଭଲ୍ ଲାଗିଥିତା। ଆଉ ଦେଖୁନ୍, ଇଟା ମୋର୍ ଶାଶୁ ମା ଆଉ ମୁଇଁ କରି କଥା ହଉଛୁଁ କି ବଢ଼ିଆ ହେଇଛେ ବୋଲିକରି। ଆଉ ଦେଖୁନ୍, ଏନ୍ତା କରିକିରି ଇଥି କାଣା ହେସି ନା, ଆମର୍ ଇନ ବହୁତ୍ ଧୁଇଲ୍ ଉଡ଼୍ସି, ଅତି ଧୁଇଲ୍ ଯେନ୍ଟା କି କହେସନ୍। ଆଉ ଆମର୍ ଇଟା କାଣା ଦୁକାନଟା ବାଟ୍ ତରାନେ ଅଛି ବେଲେ ଇନ କିନି ଜହଟେ ଧୁଇଲ୍ ଉଡ଼୍ସି। ତ ହେଥିର୍ଲାଗି ମୁଇଁ କିନି ଇଥି ଭିତରେ ଭରିଦେମି ଡବା ମାନକୁ ଆଉ ମସ୍ତ କବାଟ୍କେ ଖାପି ନେମା, ଯେନ୍ଥିର୍ ଲାଗି କି ବିଲକୁଲ୍ ଧୁଇଲ୍ ବି ନାଇଁ ହୁଏ। ହେଥିର୍ଲାଗି ବୋଲିକରି ହିଁ ମୁଇଁ ବେଶୀକିରି ଇଟାକେ ମଗେଇଛେଁ, ପ୍ଲାଇବୋର୍ଡର ଏଇଟା ଦେଖୁନ୍। ଆଉ ଇହାଦେ ଇଟା ନେକ୍ସଟ ଡେ ସକାଲୁ ଏ, ସକାଲୁ ନାଇଁ, ଅନ୍ଧାରୁ ଝୁଲଝୁଲୁ ଯେନ୍ଟା କି ଇଟା ହଉଛି ଟାଇମ୍ 4 ବଜୁଛେ ସକାଲର୍। ମହାରାଜ ଆରାମ ସେ ଝୁମରା ନଉଛନ୍ ତାକର୍। ଆଉ ମୁଇଁ ଉଠିକିରି ଇଟା କବାର କରୁଛେଁ। ମତେ କେନ୍ସି କାମଟା ଅଟକିକିରି ଥିଲେ କିନି ବିଲକୁଲ ଭଲ୍ ନାଇଁ ଲାଗେ। ମତେ ଜଲ୍ଦି କରି ମୋର୍ ରନ୍ଧା ଘରେ ଇ ଟେବୁଲ୍କେ ସେଟଲ୍ କରବାର୍ ଅଛି। ତ ହେଥିଲାଗି ମୁଇଁ ସବୁକେ ଇହାଦେ କିନି କରିଦେମି, ସବୁ ବନ୍ଧା ଚତରା ବି ସାରି ଦେଇଛେଁ ନ। ବସ୍ ଖାଲି ମୁଇଁ ଟେବୁଲ୍କେ ସେଟିଂ କରମି, ଆଉ ସେଟିଂ କରବାର୍ ତକ୍କେ ମତେ ବହୁତ ଲେଟ୍ ହେଇଯାଇଥିଲା। 8:30, 9 ବଜି ଯାଇଥିଲା ଇ ସବୁ କାମ୍ କରବାର୍ ଲାଗି। କାଁଜେ ବେଲେ ଦେଖ, ଯେତ୍କି ବି ଧର ତୁମେ ଅଲଗାବ କିନି, ସେତ୍କି ମଇଲା ଫେର୍ ବାହାରସି କେତନି କେତେ। କାଁଜେ ତରା ଠୁଟା ଥି ଯେନ୍ ମଇଲା ମାନେ ଥିସି, ସେଟା ମାନେ ରୋଜ୍ ରୋଜ୍ ଆଉ କେନ ବନ୍ଢଉଛୁଁ ଆମେ। ତ କେନ୍ସି ଦିନେ ସବୁ ଅଲଗାବ ବେଲେ ସବୁ ବନ୍ଢେଇ ହେଇଯାଏସି। ତ ହେଥିର୍ଲାଗି କିନି ମୁଇଁ ଇଟା ଟେବୁଲ୍କେ ବହରେଇ ଦଉଛେଁ, ଆଉ ସବୁ ତରା ଠୁଟା ଯେତ୍କି ଅଛେ ସବୁନୁ ମଇଲା ମାନକୁ ବି ଇଞ୍ଚରେ ଉଞ୍ଚରା କରି ବହରେଇ ନେମି। ତାପରେ ଏଖେନ୍ ମୁଇଁ ଟେବୁଲ୍କେ ସେନିକେ ନେମି, ଦେଖୁନ୍। ଆଉ ଏନ୍ତା କାମ୍ ମାନେ ମୁଇଁ ନିଜେ ଏକ୍ଲା ନ କରି ପକାସିଁ, ଯେନ୍ଟା କି ମୋର୍ ଦ୍ୱାରା ହେଇପାରସି। ଆଉ ମହାରାଜକେ ମୁଇଁ ବିଲକୁଲ୍ ନାଇଁ କହେଁ, କାଁଜେ ବେଲେ ସେ କରସନ୍ କମ୍ ଆଉ କଥା ଶୁନାସନ୍ ବେଶୀ। ତ ହେଥିର୍ଲାଗି କିନି ମୁଇଁ ନାଇଁ କରେଁ। ଆଉ ସେ କିନି ତାକର୍ ସଜେ ବତରେ ଥିସି ଜିନିଷ୍ ମାନେ ହେଲେ କରସନ୍, ଆଉ ଟିକେ ଇଆଡ଼୍ ସିଆଡ଼୍ ଥିବା କି ତାହାଙ୍କୁ ଟିକେ ବେଶୀ କଷ୍ଟ୍ କରବାର୍କେ ପଡ଼ବା କିନି ବେଲେ ସେ କିର୍ଲେଇ ହେସନ୍। ତ ହେଥିର୍ଲାଗି ମୁଇଁ ନିଜେ କରସି, ମତେ ଦରକାର୍ ନାଇଁ ଲାଗେ ତାହାକର୍। ତ ମୁଇଁ ଘୁଷରେ ଘୁଷରା କରି ହେଲେ ବି ସେଟିଂ କରି ପକାସିନ। ତ ଦେଖୁନ୍, ଇଟା ମୁଇଁ ଏନ୍ତା କରିକିରି ଇଟାକେ ଇନ ତରା କରିକିରି ରଖିଦେମି। ଆଉ ଦେଖୁନ୍, ବହୁତ ଡେଙ୍ଗ୍ ହେଇଗଲା। ଆଉ ଯେନ୍ ଟିନାର ଯେନ୍ ମୋର୍ ରେକ୍ ଥିଲା, ଯେନ୍ଥିକି ମୁଇଁ ଡବା ରଖିଥିଲି, ସେ ତାର୍ ଆଉ ଦରକାର୍ ନାଇଁ ପଡ଼େ, କାଁଜେ ବେଲେ ଇତାର୍ ଭିତରେ ସବୁ ଡବା ଢକନା ଯାହା ଯାହା ଅଛି ମୋର୍ ସବୁ ରହିଯିବା। ତ ଦିୱାଲିର ଇଟା ଗୁଟେ ବଡ଼ ଖୁସି ଆମର୍ ଲାଗି, କାଁଜେ ବେଲେ ବହୁତ ଦିନୁ ଭାବିଥିଲି, ଇଚ୍ଛା ଥିଲା ବହୁତ ଦିନୁ ଇ ଜିନିଷ୍କେ ଆନବାର୍। ତ ଇଟା ଗୁଟେ ଖୁସି ହିଁ କହିପାରବେ, ଦିୱାଲି ସପିଂ ବି କହିପାରବେ। ଧନତେରସ୍ ଦିନ ଇଟାକେ ମୁଇଁ ଆନିଛେଁ, ଆଉ ବହୁତ ଭଲ୍ ଲାଗଲା କି ଧନତେରସ୍ ଦିନ ହିଁ ଇ ଜିନିଷଟା ମୋର୍ ନିକେ ଆସ୍ଲା। ତ ଚାଲ ଫିର୍ ଇଟାକେ ସେଟିଂ ଫେଟିଂ କରୁଁ, ଆଉ ଆପଣମାନଙ୍କୁ ଦେଖାମି ମୁଇଁ। ଆଉ ସେଟିଂ କଲା ପରେ ମୋର୍ ଘର୍ କେନ୍ତା ଦିଖୁଛେ, ମୁଇଁ କେନ୍ତା ସଜେଇଛେଁ, ସେଟା ବି ଦେଖାମି। ତ ବିନା ସ୍କିପ୍ କରି ଭିଡିଓକେ ଦେଖିବେ, ଆଉ ଲାଇକ୍ ଆପଣମାନେ ନାଇଁ କରବାର୍ ତ ପ୍ଲିଜ୍ ଲାଇକ୍ କରିଦେବେ। ଆଉ ଇଥର ଟିକେ ଅପଡେଟ୍ କାଁ କାଁଟା ମାନେ ହେଇଛେ କି ନି, ବେଲେ ଟିକେ ଲାଇକ୍ କଲେ କିନି ଜନା ନାଇଁ ପଡ଼ବାର୍, ତ ଆପଣମାନେ ଘବରାବେ ନାଇଁ, ଲାଇକ୍ କରିଦେବେ। ଆଉ ମୁଇଁ ହାଇଡ୍ କରିଛେଁ କି କେତେ ଲୋକ୍ ଲାଇକ୍ କଲେ, କେତେ ଲୋକ୍ ଡିସଲାଇକ୍ କଲେ, ଏଟା ମୁଇଁ ହାଇଡ୍ କରିଛେଁ ବୋଲିକିରି ଆପଣମାନେ ଦେଖି ନାଇଁ ପାରବାର୍। ତ ଆପଣମାନେ କିନି ଲାଇକ୍ କରିଦେଲେ ବି ଲାଇକ୍ ହେଇଯିବା, ଆପଣମାନଙ୍କୁ ନାଇଁ ଦେଖିଲେ ବି ସେଟା ଲାଇକ୍ ହେଇଯିବା। ତ ତ ଦେଖୁନ୍, ଇଟା ମୁଇଁ ସବୁ ସଙ୍କଲା ବଟଲା କରିକିରି, ପୁଛା ପୁଛି କରିକିରି ସବୁ ରଖମି। ଏକ ଚମ୍ପିଆ ପୁଛି ପୁଛାକେ ରଖିନେଲେ କାଣା ହେସି ନା, ବାର୍ ବାର୍ ପୁଛବାର୍ କେ ନା ପଡ଼େ। ଆଉ ଦିନେ ମୁଇଁ ଭାବୁଛେଁ କି ଡବା ମାନେ ଯେତ୍କି ଅଛେ କିନି ସବୁକେ ମାଞ୍ଜିଦେମି। ମାଞ୍ଜିକିରି ଏକାଥରେ ଯଦି ମୁଇଁ ଇଥି ରଖିଦେମି କିନି ବେଲେ ଆଉ ଦୁବାରା ମଇଲା ନା ହୁଏ। କାଏଁ ବେଲେ ଏଖେନ୍ କବାଟ୍ ଖାପିକିରି ରଖମି ମୁଇଁ ବେଲେ ବିଲକୁଲ ମଇଲା ନା ହୁଏ। ତ ମୁଇଁ ଭାବୁଛେଁ କି ଦିନେ କରମି ହେ କବାଟ୍ଟା। ତ ଇହାଦେ ତ ନାଇଁ ପାରେ, ଇହାଦେ ଦିଆଲି ଲାଗି ମତେ ହଦରା ବି ଲାଗୁଛେ କରବାର୍ ଲାଗି। ତ ଇହାଦେ ନାଇଁ ପାରେ, ଆରାମ ସେ କର୍ମା। ତ ଦେଖୁନ୍, ଏଟା ସବୁ ରଖାରୁଖି କରିଦେଲି। ଆଉ ଇହାଦେ ଦେଖୁନ୍, ଇଟା ଯେନ୍ ମୁଇଁ ଡବା ଢକନା ଯେନ୍ ରଖିଥିଲି, ଷ୍ଟାଣ୍ଡଟା କିନି ଇନ ରଖିଦେଲି ମହାପୁରୁର ତଲେ। କାଏଁଯେ ବେଲେ ଯେନ୍ ଦିଆ ବାତି କାଁ କାଁଟା ରଖ୍ସି କିନି ଡବା ଥି, ତ ସେଟା କିନି ରଖବାର୍ କେ ମହା ଅସୁବିଧା ହେସି, ତ ମୁଇଁ ସେନ ରଖିଦେଇଛେଁ ସେଟାକେ। ଆଉ ଇଟା ଯେନ୍ ଥିଲା ଟେବୁଲ୍କେ ବହରି ଦଉଛେଁ, ବହରିକିରି ହେ ବରଣ୍ଡା ନେ ଥୁଇ ନେଇଥିମି, ହେଟା ପଛେକା ଫେର୍ ଅଲଗା ଘରକେ ରଖବି ନ। ତ ଦେଖୁନ୍, ପ୍ରାୟ ଜିନିଷ୍ ସେଟିଂ ହେଇଯାଇଛେ ପୁରା। ତ ମୁଇଁ ଇହାଦେ କିନି ଫ୍ରିଜ୍କେ ସଫା କରିଦଉଛେଁ। ବହୁତ ଦିନ ହେଇଗଲାନ ଫ୍ରିଜ୍ ଉପରଟା ସଫା ନା କରି, ଭିତରଟା ତ ପୁରା ସଫା ଅଛି। ମୁଇଁ କରିଥିଲି, ଇଟା ଦିନାଦୁ ହଉଛେ। ତ ଉପରଟା ଟିକେ ସଫା କରିଦେମି, ଆଉ ତାପରେ ଇଟା ମାନେ ବି ଟିକେ ସଫା ସୁତର କରିଦେମି। ଆଉ ମହାରାଜ ମୁଇଁ ଇଟା କଥା ହଉଥିଲୁ କି ଇଟା ଟିକେ ଡେଙ୍ଗ୍ ହେଇଗଲା ଗୋ ବୋଲିକରି। ସେ ବି କହୁଥିଲେ କି ହଁ ରେ, ଡେଙ୍ଗ୍ ହେଇଗଲା ବୋଲି। ତ ଚଲବା, କାଁ କର୍ମା ଆଉ, ବନେଇ ତ ସରଲାନ। ତ ଇଟା ମୁଇଁ ଭାବୁଛେଁ କି କେନ୍ସି ଦିନେ ଭବିଷ୍ୟତରେ କେନ୍ସି ଦିନେ ଯଦି ମୁଇଁ ରନ୍ଧାଘର୍ ବନାମି ବେଲେ ଇ ଟେବୁଲ୍କେ କିନି ମୁଇଁ ଶୋକେସ୍ ବାଗିର୍ ଯେନ୍ତା କି ଟିଭି କାଁ କାଣା ଉପରେ ରଖିକିରି ଭଲସେ ସଜେଇ ଦେମି। ଆଉ ଇନ ଦିଆଲି ଲାଗି କିନି ବହୁତଟେ ଫଟକା କାଁ କାଣା ମାନେ ଫୁଟାଲା ହଉଛି ଭଏସ୍ ଓଭର୍ ଦେଲା ବେଲକେ। ତ ଆପଣମାନଙ୍କୁ ଇଥି ସବୁ କିଛି ଶୁନଉଥିବା, ତ ଟିକେ ଇଗ୍ନୋର କରବେ। ଆଉ ଦେଖୁନ୍, ଇଟା କିନି ଖୁରି ଗିନା ରଖା ଏ ମୋର୍, ତ ଇଥି ଫୁଙ୍ଗଲ୍ ନାଇଁ ଥି କାଁଟି ଥି ଉଲାବାର୍ ଲାଗି, ତ ଇଟାକେ ମୁଇଁ ଫୁଙ୍ଗଲ୍ କରୁଛେଁ। ଆଉ କେନ୍ସି ବି ଜିନିଷ୍ ଯଦି ଆପଣମାନଙ୍କୁ ଦରକାର ଥିବା ଏନ୍ତା ଫୁଙ୍ଗଲ୍ କରବାର୍ ବେଲେ କିନି ଏନ୍ତା କରବେ। ମୁଇଁ ଏନ୍ତା କରସି ପ୍ରାୟ, କାଁଟିକେ ଭଲସେ ଗରମ କରିଦେସି ଆଉ ସେ ପ୍ଲାଷ୍ଟିକ୍ ଥି କିନି କଣା କରିଦେସି ଆଉ ଇଟାକେ ନେଇକିରି ଇହାଦେ ମୁଇଁ କାଁଟି ଥି ଉଲେଇ ନେମି। ତ ଇଟା ବେଶୀ ଜାଗା ବି ନାଇଁ ଆବରେ, କେଡ଼େ ସୁନ୍ଦର କାଁଥି ଥି ଉଲାଲା ବି ହେବା ଆଉ ଦିଖବାର୍ ଥି ସୁନ୍ଦର ବି ଦିଖବା। ମୁଇଁ ହେନ୍ତା କରସି ନ। ଦେଖୁନ୍, ଏନ୍ତା କଲି। ଆଉ ଦେଖୁନ୍, କେତେ ମସ୍ତ ଦିଖୁଛେ ମୋର୍ ରନ୍ଧା ଘର୍। ଆଉ ହେଟା କିନି ପୁରା ସେନ୍ତା ଦିଖୁଛେ, ଯେନ୍ତା କି ସେ କାଣା ବୋଲସନ୍ କି କାଁ ରନ୍ଧା ଘର୍ ବୋଲସନ୍ ଗା, ହେଟା ପାସରି ଦେଲି। ଠିକ୍ ଟାଇମ୍ ଥି ପାସରି ଦେସି କହେମି କହୁଥିସି ଆଉ। ତ ଦେଖୁନ୍, ଇଟା ମସ୍ତ ହେଇଛେ। ଆଉ ତାପରେ ମୁଇଁ ଇଟା କିନି ପୁଛା ପୁଛି ଲଗେଇଦେମି, ବନ୍ଧା ଚତରା ସରିଗଲାନ। ଆଉ ଯେତ୍କି ବି ବାଏଲ୍ ଥିଲା ଯେ ଆଉ ନା କହନ, କୁଲା ଥି କୁଲେ ବାଏଲ୍, ଧୁଇଲ୍ କାଁ କାଣା, ସେ ଜରି ପତର୍, ଡବା ଢକନା କାଁ କାଣା ଖରାପ୍ ଖରାପ୍ଟା ବହୁତଟେ ହେଇଥିଲା। ତ ସବୁକେ ମୁଇଁ ବହରେଇକିରି ସଫା କରିଦେଇଛେଁ। ତାପରେ ପୁଛା ଟିକେ ଲଗେଇଦେମି। ଆଉ ତାପରେ ମୋର୍ କାମ୍ ସରିଯିବା। ତାପରେ ମୁଇଁ ଆପଣମାନଙ୍କୁ ପୁରା ସବୁ ଦେଖାମି, ମାନେ କି ପୁରା ସେଟିଂ ସରଲା ପରେ କେନ୍ତା ଦିଖୁଛେ ମୋର୍ ଘରଟା ଯେ ସେଟା ଦେଖାମି। ତ ଆପଣମାନେ ଦେଖିବେ। ଆଉ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ଟେ କଲେ କିନି ଯେ ବି କହେବେ, ଲାଇକ୍ଟେ କରିଦେବେ। ଆଉ ବହୁତ ଲୋକ୍ ଅଛନ୍ ଦେଖୁଥିସନ୍, ଲାଇକ୍ ନା କରନ୍। ଆଉ ମତେ ପ୍ରାୟ ଲୋକ୍ କିନି ମତେ ସବସ୍କ୍ରାଇବ୍ ନା କଲା ମାନେ ବେଶୀ ଦେଖସନ୍, ସବସ୍କ୍ରାଇବ୍ କଲା ମାନେ କମ୍ ଦେଖସନ୍। ମୁଇଁ କିନି ମାନେ ମୋର୍ ଯେନ୍ YT ଅଛେ କିନି ସେଥି ବତାସି ସବୁ ଜିନିଷଟା। ତ ହେନ୍ତା। ଆଉ ଯେନ୍ ମତେ ଜଏନ୍ କରିଛନ୍ ତାଙ୍କର୍ କଥା ବି ପଦେ କହେମି ମୁଇଁ। ମତେ ଯେତ୍କି ଲୋକ୍ ଜଏନ୍ କରିଛନ୍ କିନି ସେମାନେ ଗୁଟେ ଗୁଟେ ଛୋଟ୍ ଛୋଟ୍ କ୍ଲିପ୍, ଗୁଟେ ଗୁଟେ ଭିଡିଓ ଗୁଟେ ମାନେ ବନେଇକିରି ପଠାବେ ଯେ ସେ ଭିଡିଓକେ ମୁଇଁ ମୋର୍ ଭିଡିଓ ଭିତରେ ଆଡ୍ କରିଦେମି। ତ ହେଟା କହେମି କହୁଥିଲି। ତ ଦେଖୁନ୍, ଇଟା କିନି ପୁଡ଼ି ମୁଇଁ ରାତିରଟା ଅଗଲି ଥିଲା, ତ ଇଟାକେ ମୁଇଁ ଗରମ କରିକିରି ନାସ୍ତାରେ ଦେଇଦେମି। ତ ଇଟା ଦେଖୁନ୍, ମୋର୍ ରନ୍ଧା ଘର୍ ଏନ୍ତା ଦିଖଲା ପୁରା ସେଟିଂ ହେଲା ପରେ। ଆଉ ଆପଣମାନଙ୍କୁ ଭଲ୍ ଲାଗଲା କିନି ରନ୍ଧା ଘର୍ ଡେକୋରେସନ୍ ମୋର୍? ଆଉ ଦିଆଲିରେ ତ ହେନ୍ତା କିଛି ଡେକୋରେସନ୍ ନା କରି ମୁଇଁ, ବାକି ଟିକେ ସଜାସୁଜି କଲି, ରନ୍ଧା ଘରକେ ଟିକେ ସଜାଲି, ମୋର୍ ଶୋଇବାର୍ ଘରକେ ଟିକେ ସଜାଲି। ତ ହେନ୍ତା କରି କରି ଦିଆଲିର ମୋର୍ ଇଟା ସଜାତନା ହେଇଗଲା। ଆଉ ଦେଖୁନ୍, ଆଉ ଆପଣମାନେ ଯଦି ମଗାବାର୍ କେ ଚାହୁଁଛନ୍ ଏନ୍ତା ଜିନିଷ୍ ମାନେ ବେଲେ ଡିସ୍କ୍ରିପସନ୍ରେ କିନି ମୁଇଁ ଇ ତାକର୍ ନମ୍ବରଟା ଦେଇଦେମି, ସେ ନମ୍ବରରେ କଲ୍ କରିକିରି ଆପଣମାନେ ମଗେଇ ପାରବେ। ତ ଦେଖୁନ୍, ଇତାର୍ ଉପରେ ମୁଇଁ ଇଲେକ୍ଟ୍ରି ଚୁଲ୍ହା, ଗ୍ରାଇଣ୍ଡର ଆଉ ହେଟା ମାନେ ରଖଲି, ଆଉ ଇଥିର୍ ଭିତରେ ମୁଇଁ ରଖିଛେଁ ଡବା। ଦେଖୁନ୍, ଏନ୍ତା କରିକିରି ରଖିଦେଇଛେଁ ଡବା, ମସଲା ଡବା, ଯାହା ଯାହା ଡବା ଥିଲା ଯେନ୍ଟା କି ମୋର୍ ୟୁଜ୍ରେ ଆସୁଥିଲା, ସବୁ ଏନ୍ତା କରି ରଖିଦେଇଛେଁ। ବହୁତ ଭଲ୍, ମାନେ ଧୁଇଲ୍ ବାଏଲ୍ କିଛି ନା ହୁଏ, ବହୁତ ହି ବେଷ୍ଟ। ଇଟା ଗୁଟେ ମତେ ଦରକାର ଥିଲା ଯେନ୍ଟା କି ବହୁତ ଭଲ୍ ଲାଗଲା ମତେ, ଦିଆଲିର ଗୁଟେ ବହୁତ ବଡ଼ଟେ ଗିଫ୍ଟ ହେବା ଭାବ ଇଟା। ତ ବାସ୍, ଇଟା ହେଇଗଲା। ଆଉ ଗୁଟେ ଇନ୍ ଇଆଡ଼ର୍ ଥି ମୁଇଁ ରଖିଛେଁ ବଡ଼ ବଡ଼ ଡବା, ଯେନ୍ଟା କି ଅଟା, ଚାଉଲ୍ ପିସାନ୍, ମିକ୍ସଚର୍, ବିସ୍କୁଟ୍ ଡବା, ଆଉ ତଲେ ରାସନ୍ର କିଛି ସାମାନ୍ ରଖିଛେଁ, ଆଉ କପ୍ ପ୍ଲେଟ୍ ରଖିଛେଁ। ତ ବାସ୍, ଇ ସବୁ ଥିଲା। ତ ବାସ୍, ଇଟା ଥିଲା ମୋର୍ ଦିୱାଲୀ ଲାଗି ଟିକେ ମିକେ ସଜାତୁନା, ତ ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖାଲି, ଆପଣମାନଙ୍କର ସାଙ୍ଗେ ସେୟାର କଲି। ତ ଚାଲ, ଇ ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବାଟା ନାଇଁ ଭୁଲବେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।